ଆକାଶବାଣୀ ସମ୍ବଲପୁର, ଆଞ୍ଚଲିକ ଖବର ପଢୁଛନ୍ ଅତୀଶ କୁମାର ଶତପଥୀ। ଜୁହାର। ପହେଲା ମୁଖିଆ ଖବର। ରାଜ୍ୟସଭାନୁ ୱାକଫ ସଂଶୋଧନ ବିଲ୍ 2025 ଉପରେ ଜାରି ରହିଛେ ଆଲୋଚନା। ବିରୋଧୀ ଦଲମାନେ ବିଲ୍‌କେ ସମର୍ଥନ କରିକରି ପାରିତ କରବାର୍ ଲାଗି ଅନୁରୋଧ କଲେ ସଂସଦୀୟ ବ୍ୟାପାର ମନ୍ତ୍ରୀ। ଓଡ଼ିଆ ପକ୍ଷ ଅବସରେ ଆଜ୍ ପାଲିତ ହଉଛେ ଆମ ପୋଷାକ ଆମ ପରିଚୟ ଦିବସ। ରାଜ୍ୟେ ମାଓ ପ୍ରଭାବିତ ଜିଲ୍ଲାମାନଙ୍କର ସଂଖ୍ୟା କମିଛେ କହେଲେ ପୋଲିସ ମହାନିର୍ଦ୍ଦେଶକ। ଆଉର୍ କାଲବୈଶାଖୀର ପ୍ରଭାବ ଥି ରାଜ୍ୟର କେତେଟା ଜିଲ୍ଲାନ ଆଏବା 2 ଦିନ ତକ୍ କମବା ତାପମାତ୍ରା। ଏଥର ପୂରା ଖବର। ରାଜ୍ୟସଭାନୁ ଆଜ୍ ୱାକଫ ସଂଶୋଧନ ବିଲ୍ 2025 ଉପରେ ଆଲୋଚନା ଜାରି ରହିଛେ। ସଂସଦୀୟ ବ୍ୟାପାର ମନ୍ତ୍ରୀ କିରଣ ରିଜିଜୁ ୱାକଫ ସଂଶୋଧନ ବିଲ୍‌କେ ଉପସ୍ଥାପନ କରିକରି କଂଗ୍ରେସ ଆଉ ଅଲଗା ବିରୋଧୀ ଦଲମାନକୁ ଇ ବିଲ୍‌କେ ପାରିତ କରବାର୍ ଲାଗି ଅନୁରୋଧ କରିଛନ୍। ଶ୍ରୀ ରିଜିଜୁ କହିଛନ୍, ୱାକଫ ସଂଶୋଧନ ବିଲ୍ କେନ୍ସି ଧର୍ମ ସାଙ୍ଗେ ଜଡ଼ିତ ନୁହେଁ। ଇଟା ଖାଲି ମୁସଲମାନ ସମ୍ପ୍ରଦାୟର ୱାକଫ ସମ୍ପତ୍ତି ଉପରେ ଅନାଯାଇଛେ। ଶ୍ରୀ ରିଜିଜୁ ଗୃହନ ସୂଚନା ଦେଇକରି କହିଛନ୍, 2004 ମସିହା ଥି 4,90,000ଟା ୱାକଫ ସମ୍ପତ୍ତି ଥିବାର ବେଲେ ଇହାଦେ ଇଟା ବଢ଼ିକରି 8,72,000 ଥି ପହଞ୍ଚିଛେ। ରାଜ୍ୟସଭାନ ସରକାରୀ ଦଲର ନେତା ଆଉ କେନ୍ଦ୍ରମନ୍ତ୍ରୀ ଜେପି ନଡ୍ଡା କହିଛନ୍, ବିରୋଧୀ ଦଲର ସଦସ୍ୟମାନେ ଇ ବିଲ୍‌କେ ନେଇକରି ମୁସଲମାନ ସମ୍ପ୍ରଦାୟ ଭିତରେ ବିଭ୍ରାନ୍ତି ସୃଷ୍ଟି କରୁଛନ୍। ବିଲ୍ ସପକ୍ଷ ଥି ଉତ୍ତର ରଖିକରି ଶ୍ରୀ ନଡ୍ଡା କହିଛନ୍, ଇରାକ ବାଗିର ମୁସଲମାନ ଦେଶେ ୱାକଫ ଆଇନ ପରିବର୍ତ୍ତନ କରାଯାଇଛେ। ଭାରତ ଥି ଆଇନ ପରିବର୍ତ୍ତନ ନେଇକରି ବିରୋଧୀ ସଦସ୍ୟମାନେ କାଏଁ ହେଲା ଯେ ପ୍ରଶ୍ନ କରୁଛନ୍। ରାଜ୍ୟସଭା ଥି ବିରୋଧୀ ଦଲର ନେତା ମଲ୍ଲିକାର୍ଜୁନ ଖଡ଼ଗେ ୱାକଫ ସଂଶୋଧନ ବିଲ୍ ଉପରେ ବିଜେପିର ଆଭିମୁଖ୍ୟକେ ସମାଲୋଚନା କରିଛନ୍। ସିଆଡ଼େ ଲୋକସଭା ଥି ଗଲାକାଲି ୱାକଫ ସଂଶୋଧନ ବିଲ୍ 2025କେ ମଞ୍ଜୁରୀ ମିଲିଛେ। ସଂସଦୀୟ ବ୍ୟାପାର ମନ୍ତ୍ରୀ କିରଣ ରିଜିଜୁ ଲୋକସଭାନ ଇ ବିଲ୍ ଆଗତ କରବାର ଉତରୁ 12 ଘଣ୍ଟାନୁ ଅତକା ସମିଆ ଧରିକରି ଆଲୋଚନା ହେଇଥିଲା। ଆଲୋଚନା ଥି ଶାସକ ଆର୍ ବିରୋଧୀ ଦଲର ସଦସ୍ୟମାନେ ଭାଗ ନେଇକରି ବିଲ୍‌ର ଭିନ୍ ଭିନ୍ ଦିଗ୍ ଉପରେ ବିସ୍ତୃତ ଆଲୋଚନା କରିଥିଲେ। ଇ ସଂଶୋଧନ ବିଧେୟକ ମୁସଲମାନମାନଙ୍କର ଧର୍ମୀୟ କାର୍ଯ୍ୟଧାରା ସହିତ ଜଡ଼ିତ ନୁହେଁ ବୋଲି ଶ୍ରୀ ରିଜିଜୁ କହିଥିଲେ। ମୁସଲମାନମାନଙ୍କର ଧର୍ମୀୟ କାର୍ଯ୍ୟଧାରା ସହିତ ଇ ବିଲ୍‌ର କେନ୍ସି ସମ୍ପର୍କ ନାଇଁନ ବୋଲି ସରକାରଙ୍କର ତରଫୁ କୁହାଯାଇଛି। ୱାକଫ ବୋର୍ଡର ସମ୍ପତ୍ତି ସହିତ ଇ ବିଲ୍ ଜଡ଼ିତ ଆଉ ୱାକଫ ବୋର୍ଡକେ ସମାବେଶୀ ଆଉ ଧର୍ମନିରପେକ୍ଷ କରବାର୍ ଲାଗି ସରକାର ଚାହୁଁଛନ୍ ବୋଲି ଶ୍ରୀ ରିଜିଜୁ କହିଥିଲେ। 17 ନମ୍ବର ବିଧାନସଭାର ବଜେଟ୍ ଅଧିବେଶନ ଶେଷ ହେଇଛେ। ବାଚସ୍ପତି ସୁରମା ପାଢ଼ୀ ତିନିଟା କାର୍ଯ୍ୟ ଦିବସ ଆଘନୁ ଗୃହକେ ଅନିର୍ଦ୍ଦିଷ୍ଟ ସମୟ ତକ୍ ମୁଲତବୀ କରିଛନ୍। ଇ ଅଧିବେଶନ ଥି 28ଟା କାର୍ଯ୍ୟ ଦିବସ ରହିଥିବାର ବେଲେ ଖାଲି 25ଟା କାର୍ଯ୍ୟ ଦିବସ ଚାଲି ପାରିଥିଲା। ଗୃହର ଶେଷ କାର୍ଯ୍ୟ ଦିବସ ଥି ଓଡ଼ିଶା ବିଶ୍ୱବିଦ୍ୟାଳୟ ସଂଶୋଧନ ବିଧେୟକ 2024 ଆଉ ରାଜ୍ୟ ରାଜପଥ ପ୍ରାଧିକରଣ ବିଲ୍ 2025 ପାରିତ ହେଇଛେ। ରାଜ୍ୟ ଓଡ଼ିଶା ବିଶ୍ୱବିଦ୍ୟାଳୟ ସଂଶୋଧନ ବିଧେୟକ 2024କେ ମଞ୍ଜୁରୀ ମିଲବାରଟା ଉଚ୍ଚଶିକ୍ଷା କ୍ଷେତ୍ର ଥି ଗୁଟେ ସ୍ୱାଗତଯୋଗ୍ୟ ପଦକ୍ଷେପ ବୋଲି କେନ୍ଦ୍ର ଶିକ୍ଷା ମନ୍ତ୍ରୀ ଧର୍ମେନ୍ଦ୍ର ପ୍ରଧାନ କହିଛନ୍। ସାମାଜିକ ଗଣମାଧ୍ୟମ ଜରିଏ ମନ୍ତ୍ରୀ ଶ୍ରୀ ପ୍ରଧାନ କହିଛନ୍, ରାଜ୍ୟ ଶିକ୍ଷାନୁଷ୍ଠାନର ସ୍ୱାୟତ୍ତତାକେ ସମ୍ମାନ ଦେବାର ସହିତ ଶିକ୍ଷାକେ ବ୍ୟାପକ କରବାର ସହିତ ଶିକ୍ଷାର ଗୁଣାତ୍ମକ ମାନକେ ବଢ଼ାବାର ଦିଗେ ଇ ବିଲ୍ ସାହାଯ୍ୟ କରବା। ସେ କହିଛନ୍, ବିଶ୍ୱବିଦ୍ୟାଳୟ ସଂଶୋଧନ ବିଧେୟକ ଥି ଜାତୀୟ ଶିକ୍ଷାନୀତି 2020 ଅନୁସାରେ ସଂଶୋଧନ କରାଯାଇଛି। ଇଥି ବିଶ୍ୱବିଦ୍ୟାଳୟର ଶାସନର ଆଧୁନିକରଣ କରବାର ସହିତ ଅତକା ସ୍ୱଚ୍ଛ ଆଉ ଉତ୍ତରଦାୟୀ ପ୍ରଶାସନ ସୁନିଶ୍ଚିତ କରବା। ଶିକ୍ଷା କ୍ଷେତ୍ରର ଗୁଣାତ୍ମକ ମାନ ବୃଦ୍ଧିକେ ଅଗ୍ରାଧିକାର ଦିଆଯାଇଛି। କେନ୍ଦ୍ରମନ୍ତ୍ରୀ ଶ୍ରୀ ପ୍ରଧାନ ରାଜ୍ୟ ବିଶ୍ୱବିଦ୍ୟାଳୟ ବ୍ୟବସ୍ଥାର ସାମଗ୍ରିକ ବିକାଶର ସୁନିଶ୍ଚିତ କରବାର ଲାଗି ରାଜ୍ୟ ସରକାରଙ୍କର ଇ ପଦକ୍ଷେପକେ ପ୍ରଶଂସା କରିଛନ୍। ଓଡ଼ିଶାର ସାଂସ୍କୃତିକ ଐତିହ୍ୟର ପ୍ରଚାର ପ୍ରସାର କରବାର ଲାଗି ଏପ୍ରିଲ 1ନୁ 14 ତାରିଖ ତକ୍ ଓଡ଼ିଆ ପାକ୍ଷ ପାଳନ କରାଯାଉଛି। ଇ ଅବସରେ ଆଜ୍ ପାରମ୍ପରିକ ଓଡ଼ିଆ ପୋଷାକ ଆଉ ଓଡ଼ିଶା ହସ୍ତତନ୍ତ ବୟନଶିଳ୍ପ ପ୍ରଚାର ପ୍ରସାର ଲାଗି ହସ୍ତତନ୍ତ ବୟନଶିଳ୍ପ ଆଉ ହସ୍ତଶିଳ୍ପ ବିଭାଗ ତରଫୁ ପାରମ୍ପରିକ ପୋଷାକ ପରିଧାନ ଆମ ପୋଷାକ ଆମ ପରିଚୟ ଦିବସ ପାଳନ କରାଯାଇଛି। ସମ୍ବଲପୁରୀ, ସୋନପୁରୀ, ବମକେଇ, ମାଣିଆବନ୍ଧ, କୋଟପାଡ଼, ହସ୍ତତନ୍ତ ପୋଷାକ ଆଉ ଶାଢ଼ୀ ସହିତ ଖୋର୍ଦ୍ଧା ଲୁଙ୍ଗି ଆର୍ ଗାମଛା ରାଜ୍ୟ ଆଉ ରାଜ୍ୟର ବାହାରେ ବହୁତ ନାଁ କରିଛେ ବୋଲି ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ତାଙ୍କର ବାର୍ତ୍ତା ଥି କହିଛନ୍। ରାଜ୍ୟର ହସ୍ତତନ୍ତ ପୋଷାକର ପ୍ରଦର୍ଶନ ସହିତ ସାଧାରଣ ନାଗରିକ ଆଉ ସରକାରୀ ଅଫିସ କର୍ମଚାରୀମାନଙ୍କୁ ହସ୍ତତନ୍ତ ପୋଷାକ ପିନ୍ଧବାର୍ ଲାଗି ଉତ୍ସାହିତ କରାଯାଉଛି। ହସ୍ତତନ୍ତ ଆଉ ହସ୍ତଶିଳ୍ପ ବିଭାଗ ତରଫୁ ପରିଚାଳିତ ବୟନିକା, ଉତ୍କଳିକା, ଅମ୍ଳାନ ଆର୍ ସମ୍ବଲପୁରୀ ବସ୍ତ୍ରାଳୟର ସବୁ ଶାଖା ଥି ହସ୍ତତନ୍ତ ବସ୍ତ୍ର ଘିନବାର ଉପରେ ଆଏବା 14 ତାରିଖ ତକ୍ 20ରୁ 30 ପ୍ରତିଶତ ତକ୍ ରିହାତି ଦିଆଯିବା ବୋଲି ସରକାରୀ ନିର୍ଦ୍ଦେଶନାମା ଥି କୁହାଯାଇଛି। ସମ୍ବଲପୁର ଜିଲ୍ଲାନୁ ଓଡ଼ିଆ ପକ୍ଷ ପାଳନ ଅବସରେ ଜିଲ୍ଲା ପ୍ରଶାସନ ଆଉ ମହାନଗର ନିଗମର ଅଧିକାରୀ ଓ କର୍ମଚାରୀମାନେ ସମ୍ବଲପୁରୀ କପଡ଼ା ପିନ୍ଧିକରି କାର୍ଯ୍ୟାଳୟକେ ଆସିଥିଲେ। ସୁବର୍ଣ୍ଣପୁର ଜିଲ୍ଲାନ ଜିଲ୍ଲା ପ୍ରଶାସନ, ବିଭାଗୀୟ ଅଧିକାରୀ ଓ କର୍ମଚାରୀମାନେ ସୋନପୁରୀ ଓ ସମ୍ବଲପୁରୀ କପଡ଼ା ପିନ୍ଧବାର୍ ଆମର୍ ସମ୍ବାଦଦାତା ଜନେଇଛନ୍। ବୌଦ୍ଧ ଜିଲ୍ଲାର ଜିଲ୍ଲାପାଳ, ସବୁ ବ୍ଲକ ସହିତ ସବୁ ସରକାରୀ ଆର୍ ବେସରକାରୀ କାର୍ଯ୍ୟାଳୟର କର୍ମଚାରୀମାନେ ପାରମ୍ପରିକ ପୋଷାକ ପିନ୍ଧିକରି ଓଡ଼ିଆ ପକ୍ଷ ପାଳନ କରିଛନ୍। ଦେବଗଡ଼ ଜିଲ୍ଲାନ ଭିଲ୍ ପ୍ରଶାସନିକ ଅଧିକାରୀ ଆର୍ କର୍ମଚାରୀମାନେ ଓଡ଼ିଶା ପକ୍ଷ ପାଳନ ଅବସରରେ ଆଜ୍ ପାରମ୍ପରିକ ସମ୍ବଲପୁରୀ ପୋଷାକ ପିନ୍ଧିକରି କାର୍ଯ୍ୟାଳୟକେ ଆସିଥିଲେ। ରାଜ୍ୟେ ଓଡ଼ିଆ ପକ୍ଷ ପାଳନକେ ନେଇକରି ଗୁଟେ ଖାସ୍ ୱେବସାଇଟ୍ ମୂଲ କରାଯାଇଛେ। ୱେବସାଇଟ୍ ଥି ଓଡ଼ିଆ ପକ୍ଷ ପାଳନ ବାବଦ ସବୁ ତଥ୍ୟ ସହିତ କୁଇଜ୍ ରଖାଯାଇଛେ। ଇଥି ଓଡ଼ିଶାର ବରପୁତ୍ର ଆଉ ଓଡ଼ିଆ ଭାଷା, ସାହିତ୍ୟ, ସଂସ୍କୃତି, ଐତିହ୍ୟ ଆର୍ ପରମ୍ପରାର ବାବଦେ ପ୍ରଶ୍ନମାନ ରହିଛେ। କୁଇଜ୍ ଥି ଭାଗ ନଉଥିବାର ସବୁ ପ୍ରତିଯୋଗୀମାନକୁ ଡିଜିଟାଲ ପ୍ରମାଣପତ୍ର ଦିଆଯାଉଛେ। ଇତାର ସହିତ ନିଜର ବିଦ୍ୟାଳୟ, ମହାବିଦ୍ୟାଳୟ, ବ୍ଲକ ଆର୍ ଜିଲ୍ଲାମାନକେ ଓଡ଼ିଆ ପକ୍ଷ ପାଳନ ଅବସରେ ହେଉଥିବାର ଭିନ୍ ଭିନ୍ କାର୍ଯ୍ୟକ୍ରମ ଥି ଭାଗ ନେଇକରି ନିଜର ସେଲ୍ଫି ଭିଲ୍ ୱେବସାଇଟ୍ ଥି ଅପଲୋଡ କରାଯାଇ ପାରୁଛେ। ଆପଣମାନେ ଖବର ଶୁନୁଛନ୍ ଆକାଶବାଣୀ ସମ୍ବଲପୁର କେନ୍ଦ୍ରନୁ। ରାଜ୍ୟେ ମାଓ ପ୍ରଭାବିତ ଜିଲ୍ଲାମାନଙ୍କର ସଂଖ୍ୟା ସାତ୍‌କେ କମିଛେ ବୋଲିକରି ପୁଲିସ ମହାନିର୍ଦ୍ଦେଶକ ୱାଇବି ଖୁରାନିଆ କହିଛନ୍। ସମ୍ବଲପୁର ଉତ୍ତରାଞ୍ଚଳ ଆଇଜିଙ୍କର କାର୍ଯ୍ୟାଳୟନ ଆଇନ ଶୃଙ୍ଖଳା ପରିସ୍ଥିତିର ସମୀକ୍ଷା କରବାର ଅବସରେ ଆଏଜ୍ ସେ କହିଛନ୍, ମାଓ ବିରୋଧୀ ଅଭିଯାନ ଥି ପୁଲିସକେ ବଡ଼ ସଫଳତା ମିଲିଛେ। ବୈଠକ ଥି ସମ୍ବଲପୁର, ଝାରସୁଗୁଡ଼ା, ବରଗଡ଼, ସୁବର୍ଣ୍ଣପୁର ଆର୍ ବଲାଙ୍ଗୀର ଜିଲ୍ଲାର ଆଇନ ଶୃଙ୍ଖଳା ପରିସ୍ଥିତିର ସମୀକ୍ଷା କରିଥିବାର ଜଣାପଡ଼ିଛେ। ବୈଠକ ଥି ଏଡିଜି ସଞ୍ଜୟ କୁମାର, ଉତ୍ତରାଞ୍ଚଳ ଆଇଜି ଆରୁ ପାଞ୍ଚଟା ଜିଲ୍ଲାର ଆରକ୍ଷୀ ଅଧୀକ୍ଷକ ଉପସ୍ଥିତ ଥିଲେ। ଶ୍ରୀ ଖୁରାନିଆ ସମ୍ବଲପୁର ଜିଲ୍ଲା ଥି ହେବାର୍କେ ଥିବାର ରାମନବମୀ ଆର୍ ହନୁମାନ ଜୟନ୍ତୀ ପାଳନ ସମୟ ଥି ଆଇନ ଶୃଙ୍ଖଳା ପରିସ୍ଥିତି ବାବଦେ ସମୀକ୍ଷା କରିଛନ୍। ବଲାଙ୍ଗୀର ଜିଲ୍ଲାନ ମାଓ ବିରୋଧୀ ଅଭିଯାନ ବାବଦେ ସୂଚନା ଦେଇକରି ଶ୍ରୀ ଖୁରାନିଆ ମାଓବାଦୀମାନକୁ ସମାଜର ମୁଖ୍ୟ ସ୍ରୋତ ଥି ଫିରବାର ଆସବାର ଲାଗି ନିବେଦନ କରିଛନ୍। ଇ ଅବସରେ ଶ୍ରୀ ଖୁରାନିଆ କହିଛନ୍, ଗୋଟେ ସମୟ ଥିଲା ଓଡ଼ିଶାର 21 ଜିଲ୍ଲା ମାଓ ଆତଙ୍କବାଦରୁ ଗ୍ରସ୍ତ ଥିଲେ। ସେ ସଂଖ୍ୟା କମି କମି 10କୁ ପଳେଇ ଆସିଥିଲା, ଏବେ ସାତକୁ ପଳେଇ ଆସିଛି। ଗୃହମନ୍ତ୍ରୀ ଯୋଉ ଆହ୍ୱାନ ଦେଇଛନ୍ତି 31 ମାର୍ଚ୍ଚ 2026 ଭିତରେ ମାଓ ଆତଙ୍କକୁ ଶେଷ କରିବାକୁ, ଆମେ ସତର୍କ ଅଛୁ और ବିଭିନ୍ନ ଜାଗାରେ ଅପରେସନ କରାଯାଉଛି और ସେଥିରେ ଆମକୁ ଭାରି ପରିମାଣରେ ସଫଳତା ବି ମିଳିଛି। ନୂଆପଡ଼ା ଗରିଆବନ୍ଦ ବର୍ଡରରେ ଗୋଟେ ବଡ଼ ଅପରେସନ ହେଇଥିଲା। ସେଟା ମିଳିତ ଅପରେସନ ଥିଲା, ଓଡ଼ିଶା ପୁଲିସ, ଛତିଶଗଡ଼ ପୁଲିସ ଏବଂ ସିଆରପିଏଫର ହେଇଥିଲା। ଆଏଜ୍ ସକାଲ ବେଲା ଶ୍ରୀ ଖୁରାନିଆ ମା ସମଲେଶ୍ୱରୀଙ୍କର ଦର୍ଶନ କରବାର ଉତରୁ ଗୁଟେ କାର୍ଯ୍ୟକ୍ରମ ଥି ସାତ ଜଣକୁ ଡିଜିପି ଡିସ୍କ ପ୍ରଦାନ କରିଛନ୍। ଛତିଶଗଡ଼ ମୁଖ୍ୟମନ୍ତ୍ରୀ ବିଷ୍ଣୁଦେବ ସାଏ ଦିନକିଆ ନୂଆପଡ଼ା ଜିଲ୍ଲା ଗସ୍ତ ଆସିକରି ବୈଷ୍ଣୋଦେବୀ ମନ୍ଦିର ଦର୍ଶନ କରିଛନ୍। ପରିବାର ସହିତ ଆସିଥିବାର ଶ୍ରୀ ସାଏ ମନ୍ଦିରନ ପୂଜାର୍ଚ୍ଚନା କରିଛନ୍। ଇ ଅବସରେ ଶ୍ରୀ ସାଏ କହିଛନ୍, ଓଡ଼ିଶା ଆଉ ଛତିଶଗଡ଼ ଭିତରେ ଭଲ୍ ସମ୍ପର୍କ ରହିଛେ, ଆର୍ ଆଏବା ଦିନେ ଇଟା ଆହୁରି ମଜବୁତ ହେବା। ସୁବର୍ଣ୍ଣପୁର ଜିଲ୍ଲାନ କେନ୍ଦ୍ର ଆଉ ରାଜ୍ୟ ସରକାରଙ୍କର ତରଫୁ କରାଯାଇଥିବାର ଭିନ୍ ଭିନ୍ ଜନକଲ୍ୟାଣକାରୀ ଯୋଜନାର ସଫଳତା ବାବଦେ ରାଜ୍ୟ ବିଜେପି ସଭାପତି ମନମୋହନ ସାମଲ ଜୋର ଦେଇଛନ୍। ଆଏଜ୍ ସୁବର୍ଣ୍ଣପୁର ଜିଲ୍ଲା ଗସ୍ତ ଆସିକରି ଶ୍ରୀ ସାମଲ ବିଜେପିର ପ୍ରତିଷ୍ଠା ଦିବସ ସହିତ ସମ୍ବିଧାନର ପ୍ରଣେତା ଡକ୍ଟର ଭୀମରାଓ ଆମ୍ବେଦକରଙ୍କର ଜୟନ୍ତୀ ପାଳନ ପ୍ରସ୍ତୁତି ବାବଦେ ସମୀକ୍ଷା କରିଛନ୍। ନୂଆପଡ଼ା ଜିଲ୍ଲା ମିନି ଷ୍ଟାଡିୟମ ଠାନେ ଚାଲିଥିବାର ମାରାଗୁଡ଼ା ମହୋତ୍ସବ ଅବସରେ ପଲ୍ଲୀଶ୍ରୀ ମେଳା ଆୟୋଜନ କରାଯାଇଛେ। ରାଜ୍ୟସ୍ତରୀୟ ପଲ୍ଲୀଶ୍ରୀ ମେଳା ଥି ମହିଳା ଗୋଷ୍ଠୀମାନଙ୍କର ଉତ୍ପାଦିତ ଦରବ ବିକ୍ରି ବଟା ଲାଗି ସୁଯୋଗ ମିଲିଛେ। ପାଖାପାଖି 160ଟା ଷ୍ଟଲ୍ ଥି ଭିନ୍ ଭିନ୍ ଘର୍ ସଜା ଦରବ ସହିତ ସମ୍ବଲପୁରୀ କପଡ଼ା ଆର୍ ଖାଇବାର ଜିନିଷ୍ ଘିନା ବିକା ହଉଛେ। କାଲବୈଶାଖୀର ବଲେ ଜିଲ୍ଲାମାନକେ ତାପମାତ୍ରା ସାମାନ୍ୟ କମିଛେ। ହେଲେ ପଶ୍ଚିମ ଓଡ଼ିଶାର କେତେଟା ଜାଗାନ କାଲବୈଶାଖୀର ପ୍ରଭାବ ଦେଖା ଦେଇଥିବାର ବେଲେ ଭିଲ୍ କେତେଟା ଜାଗାନ ଗ୍ରୀଷ୍ମ ପ୍ରବାହ ଜାରି ରହିଛେ। ଭୁବନେଶ୍ୱର ଆଞ୍ଚଲିକ ପାଣିପାଗ ବିଜ୍ଞାନ କେନ୍ଦ୍ରର ସୂଚନା ଅନୁସାରେ ହପ୍ତାର ଶେଷ ତକ୍ ରାଜ୍ୟର ଭିନ୍ ଭିନ୍ ଜିଲ୍ଲାନ କାଲବୈଶାଖୀର ପ୍ରଭାବ ରହେବା। ସମ୍ବଲପୁର, ଝାରସୁଗୁଡ଼ା, ସୁନ୍ଦରଗଡ଼, ବରଗଡ଼, କଳାହାଣ୍ଡି, ନୂଆପଡ଼ା ଆର୍ ବଲାଙ୍ଗୀର ଜିଲ୍ଲାର ଗୁଟେ ଯୁଡେ ଜାଗାନ କାଲବୈଶାଖୀର ବଲେ ଧୁକା ଗଡ୍ଡି ସାଙ୍ଗେ ବର୍ଷା ହେବାର ସମ୍ଭାବନା ରହିଛେ। ଆଏଜ୍ ବୌଦ୍ଧନ ରାଜ୍ୟର ସବୁନ ଜହ ତାପମାତ୍ରା 40.3 ଡିଗ୍ରୀ ସେଲସିୟସ୍ ରେକର୍ଡ କରାଯାଇଥିଲା। ସେନ୍ତା ରାଜ୍ୟର ବାକି ଜାଗାମାନକେ ତାପମାତ୍ରା 40 ଡିଗ୍ରୀ ତଲେ ରହିଥିଲା। ଶେଷେ ମୁଖିଆ ଖବର ଫେର୍ ଘାଏ। ରାଜ୍ୟସଭାନ ୱାକଫ ସଂଶୋଧନ ବିଲ୍ 2025 ଉପରେ ଜାରି ରହିଛେ ଆଲୋଚନା। ବିରୋଧୀ ଦଲର ବିଲ୍‌କେ ସମର୍ଥନ କରିକରି ପାରିତ କରବାର୍ ଲାଗି ଅନୁରୋଧ କଲେ ସଂସଦୀୟ ବ୍ୟାପାର ମନ୍ତ୍ରୀ। ଓଡ଼ିଆ ପକ୍ଷ ଅବସରେ ଆଏଜ୍ ପାଲିତ ହଉଛେ ଆମ ପୋଷାକ ଆମ ପରିଚୟ ଦିବସ। ରାଜ୍ୟ ମାଓ ପ୍ରଭାବିତ ଜିଲ୍ଲାମାନଙ୍କର ସଂଖ୍ୟା କମିଛେ, କହିଲେ ପୁଲିସ ମହାନିର୍ଦ୍ଦେଶକ। ଆଉର୍ କାଲବୈଶାଖୀର ପ୍ରଭାବ ଥି ରାଜ୍ୟର କେତେଟା ଜିଲ୍ଲାନ ଆଏବା 2 ଦିନ ତକ୍ କମବା ତାପମାତ୍ରା। ଆଜିର ଆଞ୍ଚଲିକ ଖବର ଇନ ଶେଷ ହେଲା। ଜୁହାର।